ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ମୁଇଁ ଯେନ୍ତା ସବୁଦିନ ବିଭିନ୍ନ ଖବର ନେଇକରି ଆଏସି, ସୂଚନା ନେଇକରି ଆଏସି, ଆଏଜ୍ ବି ହେନ୍ତା ଖବର ନେଇକରି ଆଇଛେଁ, ଯେନ୍ଟାକି ଆପଣମାନେ ଜାନବାର୍ ନିହାତି ଜରୁରୀ। ଆଉ କେନ୍ତା ଆମର୍ ବିକାଶ ହଉଛେ, ସେ ବିଷୟରେ ଆଏଜ୍ ଆମେ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଲୋକମାନଙ୍କର ନାଁରେ କୋଟି କୋଟି ଟଙ୍କା ଖର୍ଚ୍ଚା ହଉଛେ, ବିଭିନ୍ନ ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ ବି ହଉଛେ ଲୋକମାନଙ୍କର ନାଁରେ, କିନ୍ତୁ ପ୍ରକୃତରେ ଲୋକମାନଙ୍କର ନେ ସେ ପ୍ରକାର ବିକାଶ ପହଞ୍ଚୁଛେ କେଁ? ଯେନ୍ ସବୁ ବଡ଼ ବଡ଼ ବିଲ୍ଡିଂ ସବୁ ବନୁଛେ, ସେ ସବୁ କେନ୍ତା ମାନେ ଦୁର୍ନୀତିଗ୍ରସ୍ତ ଅଫିସରଙ୍କ ଦ୍ୱାରା ମାନେ ବାଧିତ ହଉଛେ, ଆଉ ସେଗୁରା କେନ୍ତା ପରବର୍ତ୍ତୀ ସମୟରେ ଯେନ୍ ବିଲ୍ଡିଂ ମାନେ ଶହ ଶହ ବରଷ ଯିବାର କଥା, ସେ ବିଲ୍ଡିଂ ଗୁରା ବି କେନ୍ତା ଜରାଜୀର୍ଣ୍ଣ ଅବସ୍ଥାକେ ପଲେଇ ଆଉଛେ, ସେ ବିଷୟରେ ଆଏଜ୍ କଥା ହେମା। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ନିଶ୍ଚିତ ଭାବରେ ବୁଝି ଯାଇଥିବେ ଯେ କେନ୍ତା ପଇସା ଖର୍ଚ୍ଚା ହଉଛେ କୋଟି କୋଟି ଟଙ୍କା, ଆଉ କେନ୍ତା ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ ନାଁରେ କେନ୍ତା ଲୋକମାନକେ ଠକା ହଉଛେ, ସେ ବିଷୟରେ ଆଏଜ୍ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ଆମର NTPC medical college, ଯେନ୍ଟାକି ସୁନ୍ଦରଗଡ଼ ମେଡିକାଲ କଲେଜ କହୁନ୍ କି ଦେଶର ପାର୍ଲାମେଣ୍ଟ କଥା କହୁନ୍, ନୂତନ ପାର୍ଲାମେଣ୍ଟ, ମାନେ ଦେଶର ପାର୍ଲାମେଣ୍ଟ ଦେଖୁନ୍, ହଜାର ହଜାର କୋଟି ଟଙ୍କା ବ୍ୟୟରେ ନିର୍ମାଣ ହେଲା କୋରୋନା ଟାଇମରେ, କିନ୍ତୁ ଦେଖୁନ୍ ସେନେ ପାଏନ୍ ଗଲୁଛେ, ଯେନ୍ତା ଆପଣଙ୍କର ଘରେ, ଆମର ଘରେ ପାଏନ୍ ଗଲସି, ଯାହାର ଘର ଖପର ଥି ଅଛେ, ଏଖେନ୍ ବର୍ଷା ମାସେ ଯେନ୍ତା ପାଏନ୍ ଗଲସି, ହେନ୍ତା ପାର୍ଲାମେଣ୍ଟ ଭବନ ଥି, ଯେନ୍ଟାକି ନିର୍ମାଣ ଏଖେନ୍ ତାଜା ତାଜା ହେଇଛେ, ଆଉ ସରକାର ବାହାଦୁରୀ ନଉଥିଲେ, ସେ ପାର୍ଲାମେଣ୍ଟ ନେ ପାଏନ୍ ଗଲୁଛେ। ଚିନ୍ତା କରୁନ୍, ପାର୍ଲାମେଣ୍ଟର କଥା, ମୁଇଁ ଦିଲ୍ଲୀର କଥା କହେଲି ଦର୍ଶକ ବନ୍ଧୁ, ସେଇଟା ସେ ହିସାବରେ ଆମର ସୁନ୍ଦରଗଡ଼ର ମେଡିକାଲ କଲେଜ ବି ଆପଣ ଯାଉନ୍, ବୁଲିକିରି ଆସୁନ୍, ଦେଖବେ ଯେ ସେନେ ବି ହେନ୍ତା ସିଲିଂ ପଡୁଛେ, ଆଉ ପାଏନ୍ ମାନେ ବର୍ଷା ଥି ପାଏନ୍ ଗଲୁଛେ। ଯଦି ଆପଣକେ ବିଶ୍ୱାସ ନି ଲାଗୁଛେ ହେଲେ ଆପଣ ଯାଉନ୍, ତା ମେଡିକାଲ କଲେଜ ଥି ଏକ ରାଉଣ୍ଡ ମାରିକିରି ଆସୁନ୍। ନିଶ୍ଚିତ ଭାବରେ ସେନର ପ୍ରଶାସନ ଆପଣକେ ମନା କରବା ମେଡିକାଲ କଲେଜ ଭିତରକେ ଯାଇକା ଯେ। ଏଖେନ୍ ହୁଏତ ଭଲସେ ମେଡିକାଲ କଲେଜ ଚାଲେ ବି ନିହା। କିନ୍ତୁ କଥା ଇଟା ସତ୍ ଆଏ। ଆପଣ ଦିଲ୍ଲୀର ପାର୍ଲାମେଣ୍ଟ ଭବନ କହୁନ୍ କି ଆମର ସୁନ୍ଦରଗଡ଼ର ମାନେ ମେଡିକାଲ କଲେଜ କହୁନ୍, ପରିସ୍ଥିତି ଦୁହିଟା ସମାନ। ଇନେ ହୁଏତ କୋଟି କୋଟି ଟଙ୍କା ଖର୍ଚ୍ଚା ହେଇଛେ ମେଡିକାଲ କଲେଜ ନିର୍ମାଣରେ, ଆଉ ପାଏନ୍ ଗଲୁଛେ, ଆଉ ଦେଶର ପାର୍ଲାମେଣ୍ଟ, ନୂତନ ପାର୍ଲାମେଣ୍ଟ ଥି ବି ହଜାର ହଜାର କୋଟି ଟଙ୍କା ଖର୍ଚ୍ଚା ହେଇଛେ, ଆଉ ଆପଣଙ୍କର ପାଏନ୍ ଗଲୁଛେ। ଚିନ୍ତା କରୁନ୍, କରପସନ୍ କେତେ ଦୂର ଗଲାନ, କେତେ ଦୂର କରପସନ୍ ମାନେ ଆମର ସବୁ ଜାଗା ଅଞ୍ଚଳ ଥି ବ୍ୟାପି ଗଲାନ, ମାନେ ସବୁଥିରେ ମାନେ ଦୁର୍ନୀତିଗ୍ରସ୍ତ ଅଫିସର ମାନେ ଅଛନ୍, ଦୁର୍ନୀତିଗ୍ରସ୍ତ ଲୋକମାନଙ୍କର ମାନେ କବଜା ଥି ସବୁ ଜିନିଷଟା ପଲେଇ ଆସଲାନ। ଚିନ୍ତା କରୁନ୍, ଆମେ ଯେ ଟ୍ୟାକ୍ସ ଦଉଛୁଁ, ଟ୍ୟାକ୍ସ ଦଉଛୁଁ ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ ନାଁରେ, ସମାଜର ଉନ୍ନତି ନାଁରେ, ଦେଶର ଉନ୍ନତି ନାଁରେ, କିନ୍ତୁ ଆମକେ ମିଲୁଛେ କାଣା? ଏନ୍ତା ପାଏନ୍ ଗଲୁଥିବାର ମେଡିକାଲ କଲେଜ, ଏନ୍ତା ପାଏନ୍ ଗଲୁଥିବାର ପାର୍ଲାମେଣ୍ଟକେ। ଚିନ୍ତା କରୁନ୍, ମୁଇଁ ବିଭିନ୍ନ ସମୟରେ ବିଭିନ୍ନ କଥା କହୁଛେଁ। ଆଉ ଯେନ୍ ଦୁର୍ନୀତି ସବୁ ହଉଛେ ଆମର୍ ଅଞ୍ଚଳ ଥି, ଯେନ୍ ଅଫିସର ରାଜ ଚାଲିଛେ ଆମର୍ ଅଞ୍ଚଳ ଥି, ସେ ସବୁ ବିଷୟରେ ମୁଇଁ ନିଶ୍ଚିତ ଭାବରେ ଆପଣମାନଙ୍କର ସାମ୍ନା ଥି ସବୁବେଲେ ତଥ୍ୟ ଆନିକିରି ଦେଇଛେଁ। ସେଟା ରଙ୍ଗାଡ଼ିପା ଛକର କଥା କହୁଁ, ଯେନ୍ତା ଇଲିଗାଲ ଉପାୟରେ ମାନେ କବଜା କରିକିରି ସେନେ ସରକାରୀ ଜାଗା ଉପରେ, ମାନେ ଏକ୍ସାଇଜ ସୁପରିଟେଣ୍ଡେଣ୍ଟର ଘରକେ ବି ଭାଙ୍ଗିକିରି ପୁଞ୍ଜିପତି ମାନେ ସେନେ ମାର୍କେଟ କମ୍ପ୍ଲେକ୍ସ ତିଆରି କରିଦେଲେ, କିନ୍ତୁ ତାଙ୍କେ କହି କାଜେ କେହି ନିନ। ହୁଏତ ଏଖେନ୍ ଯେ ନୂତନ ରାଜ୍ୟ ସରକାର ସେମାନେ କହୁଛନ୍ ଯେ ଆମେ ଜବରଦଖଲ ଉଚ୍ଛେଦ କରମୁ ଆଉ ସରକାରୀ ଜାଗାକେ ଜବରଦଖଲ ମୁକ୍ତ କରାମୁ କହିକିରି। କିନ୍ତୁ ଭାବୁନ୍, ଦୁର୍ନୀତି ଏତେ ସହଜରେ ଯେନ୍ ଯୋଉ ଜାଗା କବଜା କରିଛେ ସେଟା ଛାଡ଼ବା କାଏଁ? ଚିନ୍ତା କରୁନ୍, ଆମର୍ ଇନେ ଯେନ୍ NTPC ତିଆରି କରଲା ମେଡିକାଲ କଲେଜ, ମାନେ କୋଟି କୋଟି ଟଙ୍କା, କୋଟି କୋଟି ଟଙ୍କା, ମାନେ ଦେଶର ଖର୍ଚ୍ଚା ହେଇଛେ, NTPC ସେଟାକେ ଖର୍ଚ୍ଚା କରିଛେ, ଆଉ ମେଡିକାଲ କଲେଜ ଯେନ୍ ତିଆରି କରିଛେ, NTPCର ଯେନ୍ ମେଡିକାଲ କଲେଜ, NTPC କେନ୍ତା ସେଟା କ୍ୱାଲିଟି ନିର୍ଦ୍ଧାରଣ କରିଛେ ଭାବୁନ୍ ଯେ ସେଟା ପାଏନ୍ ଗଲୁଛେ। କେତେ ବରଷ ହେଇଗଲା ଆମର ମେଡିକାଲ କଲେଜ ନିର୍ମାଣ ହେବାର, ବିଲ୍ଡିଂ ନିର୍ମାଣ ହେବାର, ଭାବୁନ୍। ମେଡିକାଲ କଲେଜ ଷ୍ଟାର୍ଟ ନି ହୁଏ, ଇନେ ପାଏନ୍ ଗଲୁଛେ, ସିଲିଂ ଖସରୁଛେ। ହେଲେ ଆଗାମୀ ବରଷ ଗୁରାଥି ଯେତେବେଲେ ମେଡିକାଲ କଲେଜ ଭଲସେ ଚାଲବା, ସେତେବେଲେ କାଣା ହେବା ଆପଣମାନେ ଚିନ୍ତା କରୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇନେ ଯଦି ସେମାନେ କମନ୍ ଜିନିଷ୍ ଆଏ କହୁଛନ୍, ଇଟା ରେଗୁଲାର କଥା ଆଏ କହୁଛନ୍, ଯଦି ଦେଶର ପାର୍ଲାମେଣ୍ଟ ଥି ପାଏନ୍ ଗଲୁଛେ, ଆମର୍ ଇନେ ପାଏନ୍ ଗଲିଗଲା, କାଁ ହେଇଗଲା ଯଦି କହୁଛନ୍ ବେଲେ ଭାବୁନ୍, କାଁ ଯେ ସେମାନେ ଚିନ୍ତା ନି କରବେ, କାଁ ଯେ ସେମାନେ ଆରାମସେ ହାତ୍ ବାନ୍ଧିକିରି ନି ବଏବେ? କାଏଁ ଯେ କି ମୁଇଁ ଯେନ୍ତା କାଏଲ୍ କହିଥିଲି, ଆଏଜ୍ ବି କହୁଛେଁ, ଆମର୍ ଯେନ୍ ବିଧାୟକ ମହୋଦୟ ଅଛନ୍, ଆମର୍ ଯେନ୍ ସାଂସଦ ମହୋଦୟ ଅଛନ୍, ସେମାନେ ବିଧାନସଭାରେ ଯାଇକରି କ୍ୱେଶ୍ଚନ୍ ବି ନି କରବାର୍ ଯେ କାଏଁ ଯେ NTPC ନେ ସିଲିଂ ଖସୁଛେ ଆଉ ପାଏନ୍ ଗଲୁଛେ କହିକରି। କାଏଁ ଆଉ ଆମର୍ ଯେନ୍ ସାଂସଦ ମହୋଦୟ ଅଛନ୍, ସେ ବି ଇ ଜିନିଷଟାକେ ପାର୍ଲାମେଣ୍ଟରେ ନି ଉଠାବାର୍, ଉତ୍ତରଦାୟୀ କେହି ନି ହେବାର୍। ଆପଣ ଦେଖୁନ୍, ବିଜଲି ବନ୍ଧ ନିର୍ମାଣ ହଉଛେ, ବରଷ ବରଷ ହେଇଗଲାନ, ତାର ଆଧୁନିକୀକରଣ ଚାଲିଛେ, କିନ୍ତୁ ସେଟା କେଭେ ନି ସରବାର୍। 12-14 କୋଟି ଟଙ୍କା ଖର୍ଚ୍ଚା ହେଇଗଲାନ, ବରଷ ବରଷ ବିତିଗଲାନ, କଲେକ୍ଟର ପରେ କଲେକ୍ଟର ବଦଲି ଗଲେନ, କିନ୍ତୁ ହେଲେ ବି ଦୁର୍ନୀତି ମାନେ ଏତ୍କି ବଢ଼ି ଯାଇଛେ ଯେ ସମସ୍ତଙ୍କର ଆଏଖ୍ ସାମ୍ନାଥି ଘଟଣାଟା ଘଟୁଥିଲେ ବି ଆପଣ ଚିନ୍ତା କରୁନ୍, କେହି କେଭେ ବିଧାନସଭା ହଉ କି ପାର୍ଲାମେଣ୍ଟରେ ସେ ତାର୍ ବିଷୟରେ କେହି କ୍ୱେଶ୍ଚନ୍ ନି କରବାର୍। ଚିନ୍ତା କରୁନ୍, କେନ୍ ଦିଗରେ ଆମର୍ ସମାଜ ଯାଉଛେ। ଭାବୁନ୍, ସୋଜ୍ ଲୋକ୍ ଲାଗି କେତେ ନିୟମ କାନୁନ ଅଛେ। ଭାବୁନ୍, ଆମେ ଏଖେନ୍ ଚିନ୍ତା କରୁନ୍, ଆମେ ଟ୍ୟାକ୍ସ କେନ୍ ହିସାବରେ ଦଉଛନ୍। ଖାଲି ମିନିମମ୍ ବାଲାନ୍ସ ଆକାଉଣ୍ଟରେ ନି ନ କହିକିରି 8000 କୋଟି ନୁ ଉର୍ଦ୍ଧ୍ୱ ଟଙ୍କା ମାନେ ବିଭିନ୍ନ ବ୍ୟାଙ୍କ ସାଧାରଣ ଲୋକ୍ ନୁ ନେଇ ଯାଇଛନ୍, ତାଙ୍କର ଆକାଉଣ୍ଟ ନୁ କାଟି ଦେଇଛନ୍ 8000 କୋଟି ନୁ ଉର୍ଦ୍ଧ୍ୱ ଟଙ୍କା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଗୁଟେ ସେ 8000 କୋଟି କାହାର ନୁ ନେଇଛନ୍? ଯେନ୍ ଗରିବ ଲୋକ୍ ମିନିମମ୍ ବାଲାନ୍ସ ବି ମେଣ୍ଟେନ୍ କରି ନି ପାରବାର୍ ଆକାଉଣ୍ଟରେ, ସେମାନଙ୍କର୍ ନୁ 8000 କୋଟି ସରକାର ନେଇ ଗଲେନ ବିଭିନ୍ନ ବ୍ୟାଙ୍କ ମାଧ୍ୟମରେ। କିନ୍ତୁ ତାର୍ ପ୍ରତିବଦଳରେ ଆମକେ ମିଲୁଛେ କାଣା? ଏନ୍ତା ପାଏନ୍ ଗଲୁଥିବାର NTPC, medical college ଆଉ ଏନ୍ତା ପାଏନ୍ ଗଲୁଥିବାର ପାର୍ଲାମେଣ୍ଟ। ଆପଣ ଦେଶର ବିଭିନ୍ନ ଇନଫ୍ରାଷ୍ଟ୍ରକ୍ଚର କଥା କହୁନ୍ତୁ, ଆପଣମାନେ ସୋସିଆଲ ମିଡ଼ିଆରେ ବିଭିନ୍ନ ଭିଡ଼ିଓ ଭାଇରାଲ ହଉଛେ, ଆପଣମାନେ ଦେଖୁଥିବେ, କେନେ ଏୟାରପୋର୍ଟର ଛାତ ଭୁଷୁଡ଼ି ଯାଉଛେ ତ କେନେ ବ୍ରିଜ ଭାଙ୍ଗୁଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଗଲା କାଲର ବର୍ଷା ଥି ଭୁବନେଶ୍ୱର ଥି କେନ୍ତା ପାଏନ୍ ଭରି ଯାଇଛେ ବିଭିନ୍ନ ଅଞ୍ଚଳ ଥି। ଭାବୁନ୍, ଡ୍ରେନେଜ ସୁବିଧା ତକ୍ ବି, ସ୍ୱାଧୀନତାର 75 ବରଷ ହେଇଗଲାନ ବି ଡ୍ରେନେଜ ସୁବିଧା ଆମର୍ ଠିକ୍ ଭାବରେ କାମ ନି କରି ପାରବାର୍। ଚିନ୍ତା କରୁନ୍, ସାଧାରଣ ଲୋକ୍ ଟ୍ୟାକ୍ସ ଦେଇ ଦେଇ ତାର୍ ଜୀବନ ହାରି ଦଉଛେ, କିନ୍ତୁ ହେଲେ ବି ତାର୍ ଜୀବନ ସଫଲ ନି ହେବାର୍। ଇ କରପ୍ସନ୍ କେତେ ଚରମ ସୀମା ତକ୍ ମାନେ ପହଞ୍ଚି ଗଲାନ। ଆପଣ ଦେଖୁନ୍, କାଏଲ୍ ଯେନ୍ତା ଲୋକମାନେ ଯାଇଥିଲେ ଗ୍ରିଭାନ୍ସରେ ଯେ ଆମକେ ନ୍ୟାୟ ମିଲୁ କହିକରି, ମାନେ ଯାହାକେ ଜାଗା ନିହା ମିଲେ, ଯେନ୍ମାନେ ବିସ୍ଥାପିତ ମାନେ ଅଛନ୍, ତାଙ୍କେ ନ୍ୟାୟ ମିଲୁ କହିକରି ଯାଇଛନ୍। ଯେନ୍ ଗରିବ ଦୁଖୀ ଲୋକମାନକେ ଜାଗା ମିଶନ୍, ସେ ଜାଗା ମିଲବାର୍ କଥା ନିହା ମିଲେ କହିକରି ଯାଇଛନ୍। ସେମାନେ ବି ଦାବି କରଲେ ଯେ ରଙ୍ଗାଡ଼ିପା ଛକ୍ ଥି ସରକାରୀ ଜାଗା ଜଣେ ପୁଞ୍ଜିପତି ମାନେ ଜବରଦଖଲ କରିକରି ଦୁକାନ ଘର କରି ପକାଲା। ମାନେ ଆମର୍ ସଦର ତହସିଲଦାର ଚୁପ୍ ରହେଲେ, ଜିଲ୍ଲାପାଳ ଚୁପ୍ ରହେଲେ, ସେତେବେଲର ସରକାର ବି ଚୁପ୍ ରହେଲେ। ବେଲେ ଏଖେନ୍ ନୂତନ ସରକାର ଆଏଲା, ବିଜେପି ସରକାର ଆଏଲା, ବେଲେ କିଛି ପରିବର୍ତ୍ତନ ହେବା କାଏଁ? କି ଏନ୍ତା କରପ୍ସନ୍ ଆଗାମୀ ଦିନ ଥି ଚାଲୁଥିବା, ଯେନ୍ତା କି ବିଗତ ଦିନ ଥି ଆପଣମାନେ ଦେଖୁଛନ୍ ଯେ ବିଭିନ୍ନ ଅଞ୍ଚଳ ଥି ରାସ୍ତା ନିନ। ଆଏଜ୍ ପେପରରେ ବାହାରିଛେ ଯେ ଆପଣଙ୍କର ଗୁଟେ ହକି ଖେଲାଡ଼ି, ତାଙ୍କର, ନ୍ୟାସନାଲ୍ ହକି ଖେଲାଡ଼ି ଯିଏ କି ଅଲମ୍ପିକ୍ ମେଡାଲ ତକ୍ ଆନିଛନ୍, ତାଙ୍କର ଗାଁକେ ଯିବାର୍ ଲାଗି ବି ଭଲ୍ ରାସ୍ତା ନିନ, ଏଖେନ୍ କାଦୋ ପଚ୍ ପଚ୍ ରାସ୍ତା। ଇଟା ହଉଛେ ଆମର୍ ବିକାଶ ଆଏ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କରପ୍ସନ୍ କେତେ ଦୂର ଆମର୍ ଅଙ୍ଗ ପ୍ରତ୍ୟଙ୍ଗ ସାଙ୍ଗେ ଜଡ଼ିତ ହେଇଗଲାନ, ଆମର୍ ସମାଜ ସାଙ୍ଗେ ଜଡ଼ିତ ହେଇଗଲାନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ କେନ୍ତା ଇ ସମାଜ ଚାଲିଛେ, କେନ୍ତା ଇ ଦୁନିଆ ଚାଲିଛେ। ଗୁଟେ କାରଣ ଇଟା ଏ ଯେ ଦର୍ଶକ ବନ୍ଧୁ, ଆମେ ଇଥିର୍ ଲାଗି ଚୁପ୍ ରହୁଛୁଁ। ଜବ୍ ତକ୍ ଆମର୍ ନେ କିଛି ଅସୁବିଧା ନି ହେବାର୍, ବ୍ୟକ୍ତିଗତ ସ୍ତର ଥି ଯଦି କୌଣସି ଅସୁବିଧା ନି ହେବାର୍, ଆମେ ଚୁପ୍ ରହିଯାଉଛୁଁ, ଆଉ କେଭେ କିଛି କାହାକେ ନି କହେବାର୍। ହେଥିର୍ ଲାଗି ସରକାରୀ ବାବୁମାନକର୍ ମାନେ ଇଚ୍ଛା ଶକ୍ତିଟା ବଢ଼ି ଯାଉଛେ ଆହୁରି କରପ୍ସନ୍ କରବାର୍। ଆପଣ ଯାଇକିରି ବୁଲିକିରି ଦେଖୁନ୍ ଯେ କାଁ ଯେ ମେଡିକାଲ କଲେଜ ଥି ପାଏନ୍ ଗଲୁଛେ, କାଁ ଯେ ସେନୁର୍ ସିଲିଂ ଖସରୁଛେ। ଯେଭେନୁ ଷ୍ଟାର୍ଟ ହେଲା ମେଡିକାଲ କଲେଜ, ବିଲ୍ଡିଂ ରେଡି ହେଲା, ତାର୍ ବର୍ଷେ 2 ବରଷ ନୁ ପାଏନ୍ ଗଲୁଛେ ଯେ ସେଟାକେ ଏଖେନ୍ ତକ୍ ମରାମତି କରାଯାଇ ନି ପାରେ। NTPC building ବନେଇଦେଲା, ମାନେ ଆପଣଙ୍କର ଆର୍କିଟେକ୍ଚର ଗୁରାକେ ଲଗେଇକିରି, ମାନେ କ୍ଲାସ୍ 1 ଆର୍କିଟେକ୍ଚର ଲଗେଇକିରି ବି ପାଏନ୍ ଗଲୁଛେ, ଭାବୁନ୍। ଆଉ ଏଖେନ୍ ସେଟାକେ ଆମର୍ PWD ଡିପାର୍ଟମେଣ୍ଟକେ ଦିଆଯାଇଛେ ତାର୍ ରକ୍ଷଣାବେକ୍ଷଣ କରିକେ। ବୋଇଲେ ଭାବୁନ୍, ଗୁଟେ ବିଲ୍ଡିଂଟେ ତିଆରି ହେଲା ଯେ 10 ବରଷ ବି ନି ଯିବାର୍ ସେ ବିଲ୍ଡିଂ, ଆଉ କୋଟି କୋଟି ଟଙ୍କାରେ ନିର୍ମାଣ ହେଇଛେ, ଚିନ୍ତା କରୁନ୍। ଆଉ ସେନେ ପାଏନ୍ ଗଲବା, ଆଉ NTPC ବାହାଦୁରୀ ମାରବା ଯେ ଆମେ ମେଡିକାଲ କଲେଜର ବିଲ୍ଡିଂ ବନେଇକିରି ଓଡ଼ିଶା ସରକାରକେ ଦେଲୁଁ କହିକିରି। ଇ ପାଏନ୍ ଗଲା ବିଲ୍ଡିଂ NTPC ଦେଇଛେ କାଏଁ? ଚିନ୍ତା କରୁନ୍। ହେଲେ ବି ଆମର୍ ଇନର୍ ନେତା ମନ୍ତ୍ରୀ ମାନେ ଚୁପ୍ ଅଛନ୍, NTPC ବିରୋଧ ଥି ମାନେ ପଦେ କଥା ନି କହନ୍ ଯେ କେନ୍ତା ବିଲ୍ଡିଂ ବନେଇଛେ, ଯେନ୍ଟା କି ଆପଣଙ୍କର ଦୁର୍ନୀତି ସାଙ୍ଗେ ଓତପ୍ରୋତ ଭାବରେ ଜଡ଼ିତ। କାଁ ଯେ ଓତପ୍ରୋତ ଭାବରେ ଜଡ଼ିତ କହୁଛେଁ? କାରଣ ଇଟା ଯେ ଯଦି ଜଡ଼ିତ ନି ଥିତା କରପ୍ସନ୍ ସାଙ୍ଗରେ, ହେଲେ ଏନ୍ତା ପାଏନ୍ ନି ଗଲୁତା କିଛି ଦିନ ବ୍ୟବଧାନ ଥି। ଚିନ୍ତା କରୁନ୍, କରପ୍ସନ୍ କେତେ ଦୂର ମାନେ ବ୍ୟାପି ଗଲାନ, ଆପଣ କେତେ ଦିନ ଚୁପ୍ ରହେବେ ଦର୍ଶକ ବନ୍ଧୁ? ହେଥିର୍ଲାଗି ଏଖେନ୍ ବି ସମୟ ଅଛେ, ଆପଣ ନିଜର ହକ୍ ମାଗୁନ୍, ଆପଣ ଜବାବଦାୟୀ କରୁନ୍ ସରକାରକେ, ଆପଣ ଜବାବଦାୟୀ କରୁନ୍ ସିଷ୍ଟମକେ। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ଯେ ଇଟା ଲୋକମାନେ ଦେଖୁନ୍ କହିକିରି, ହେଲେ ଆପଣ ଯେ ୟୁଟ୍ୟୁବ୍ର ଭିଡ଼ିଓକେ ବି ଲାଇକ୍ କରୁନ୍, ଫେସବୁକ୍ର ଭିଡ଼ିଓକେ ବି ଲାଇକ୍ କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ର ଲିଙ୍କକେ, ଭିଡ଼ିଓ ଲିଙ୍କକେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକକେ ପଠଉନ୍, ସେୟାର କରୁନ୍ ହ୍ୱାଟ୍ସଅପ୍ ମାଧ୍ୟମରେ। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।